ନମସ୍କାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକର ଉପସ୍ଥାପକ ମୁଇଁ ଗିରିଧାରୀ ଦୀପ। ଦର୍ଶକ ବନ୍ଧୁ, ଆଜି ଆମର କୋଦୋଗଡ଼ା ନାଟକର ଜଣେ ହିରୋଇନ୍ ଭୂମିକା ଯିଏ କରୁଛନ୍, ତାଙ୍କେ ସାକ୍ଷାତକାର କରବାର୍ ଲାଗି ଟିକେ ଆମକେ ସୁଯୋଗ ମିଲଲା। ତ ବର୍ତ୍ତମାନ ଆମେ ସେ ଅଭିନୟ ଯେନ୍ କରିଛନ୍, ତାଙ୍କର ସହିତ ଟିକେ ସାକ୍ଷାତକାର କରୁଛୁଁ। ତେବେ ଆସନ୍ ଦର୍ଶକ ବନ୍ଧୁ, ତାଙ୍କର ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆଜ୍ଞା, ପ୍ରଥମେ ଆପଣଙ୍କ ପରିଚୟ ଦିଅନ୍ ଆଜ୍ଞା। ଠିକ୍ ଅଛେ ସାର୍। ମୋର୍ ନାଁ ହଉଛେ ମଞ୍ଜିଲ ମାଝୀ, ଆର୍ ମୋର୍ ଘର୍ ହଉଛେ ଖଡ଼ିଆର ପାଖର ଖୁଦପେଜ ଗାଁରେ, ଆର୍ ମୋର୍ ଜିଲ୍ଲା ହଉଛେ ନୂଆପଡ଼ା, ଆର୍ ବ୍ଲକ୍ ଖଡ଼ିଆର। ଯାଉ, ଧନ୍ୟବାଦ ଆଜ୍ଞା। ଗୋଟେ କଥା କହିବି ଆଜ୍ଞା, ଏ ତ କଳାକାର ଜୀବନ ବୋଲନ୍ତୁ, ଆପଣ ଇ କଳାକାର କେନ୍ତା ଆସିଲେ, ସେ କଥା ପଦେ କହନ୍ ଆଜ୍ଞା। ଠିକ୍ ଅଛେ ସାର୍। କଳାକାର ଲାଇନ୍କେ ଫାଷ୍ଟ କରି କେନ୍ତା, ମୁଇଁ ସେତେବେଲେ ଛୋଟ୍ ଥିଲି ତା, ପଢ଼ୁଥିଲି। ଆଜ୍ଞା। 7-8 କ୍ଲାସ୍ ପଢ଼ୁଥିଲି। ଆରୁ କାଣା କି ଆମର୍ ଗାଁରେ ଯେନ୍ କାର୍ତ୍ତିକ ପୂର୍ଣ୍ଣିମା ହେସି, ହଁ, ହଁ। ସେନେ କେନ୍ତା ଆମର୍ ଗାଁର ମୋର୍ ମାମା ବଲବା ପିଲାଟା ନା, ସେ ଆର୍ ମୁଇଁ ଏନ୍ତା, ଯେନ୍ ଲାଷ୍ଟ ଦିନ ଯେନ୍ ରାସ୍ ମଲ୍ଲୀ ପୁରା ଉଜାଗର ହେସନ୍, ହଁ, ହଁ। ସେ ଦିନ କେନ୍ତା ରାଧା କୃଷ୍ଣ ଏନ୍ତା ବାହାରଉଁ। ତ ଏନ୍ତା ଦିନେ ହେନ୍ତା ହେଇଥିଲା, ରାଧା କୃଷ୍ଣ ବାହାରିଥିନୁ, ଆର୍ ଆମର୍ ଫଟୋ କାଢ଼ି କରି କେନ୍ତା ହ୍ୱାଟ୍ସଆପ୍ରେ ସବୁ ମାନେ ଷ୍ଟାଟସ୍ ଫାଟସ୍ ଦେଇଥିଲେ। ତ ଆମର୍ ପାଖର୍ ଗାଁରେ ଜଣେ ଗାଁ ଅଛେ, ରୁନି ବସା ବଲସନ୍, ସେନେ ମକେ କେନ୍ତା ସେକେଣ୍ଡ ହିରୋଇନ୍, ଛୋଟ୍ ହିରୋଇନ୍ ରୋଲ୍ କରବାର୍ ଲାଗି ସୁଯୋଗ ମିଲିଥିଲା। ଆରୁ ଏଟା 2018ରେ ସେନୁ ମୁଇଁ ନାଟ୍ୟ ଦୁନିଆକେ ଆସିଛେଁ। ସେନୁ ଆପଣ ନାଟ୍ୟ ଜଗତକେ ଆସିଲେ। ଆଚ୍ଛା, ଫାଷ୍ଟ କିନେ ଚାନ୍ସ ପାଇଲେ ବେଲେ? ଫାଷ୍ଟ ସେଟା ରୁନି ବସା। ଆଚ୍ଛା, ଆଉ ତାପରେ ପ୍ରଥମ ହିରୋଇନ୍ ଭୂମିକାରେ କିନେ କଲେ? ଫାଷ୍ଟ ହିରୋଇନ୍ ବେଲେ ଯେତେବେଲେ ମୁଇଁ କେତେ 9 କ୍ଲାସ୍ ପଢ଼ଲି, ତ ବଡ଼ ହିରୋଇନ୍ କଲି, ସେଟା ହଉଛେ ଲେସୁନପାଲି। ଲେସୁନପାଲିରେ, ଲେସୁନପାଲି ଯେନ୍ ଏବେ ଚାଲିଛେ ସେ ନାଟ ତ ନା? ନାଇଁ, ନାଇଁ, ସେଟା ଗୋଟେ ଅଲଗା ନାଟେ, ଅର୍ଜୁନ ବନବାସ। ଅର୍ଜୁନ ବନବାସ। ବେଲେ ନାଟ ପୌରାଣିକ ଥିଲା ବୋଲନ୍ତୁ। ପୌରାଣିକ ନାଟ ସେଟା। ଆଚ୍ଛା, ଆଚ୍ଛା। ଆପଣ ସେନୁ ଏକା ପ୍ରଥମ ସୁଯୋଗ ପାଇଲେ ଲେସୁନପାଲି ନାଟରେ ହିରୋଇନ୍ ଭୂମିକାରେ। ଆଚ୍ଛା, ସେ ହିରୋଇନ୍ କେଁ ନାଁ ଥିଲା ଏଟା? ସେ ହିରୋଇନ୍ର ନାଁ ଥିଲା ସୁଭଦ୍ରା। ସୁଭଦ୍ରା। ଆଚ୍ଛା, ସେନ କିଛି ପଦେ ପଦେ ମନେ ଅଛେ କେଁ? ହଁ, ଅଛି ସାର୍। ଅଛେ ହେଲେ ପଦେ କହିଦେ। ଠିକ୍ ଅଛେ ସାର୍। ଏଇଟା ଯେତେବେଲେ କେନ୍ତା ଅର୍ଜୁନକେ କେନ୍ତା ବନ୍ଦାପଣା କରବା ଲାଗି ଆସିଥିସନ୍, ଆରୁ ମୁଇଁ ମୋର୍ ଭାଉଜକେ ତାକର୍ ସାଙ୍ଗେ ଯିବି ବୋଲିକରି ମୁଇଁ ଅନୁରୋଧ କରସି। ହଁ। ସେ ଗଲା ଗୀତ ଗୋଟେ କହିଦଉଛେଁ। ଭାଉଜ କୁହ ଏ ସମୟେ ଅଛି କି କାର୍ଯ୍ୟ, ଭାଉଜ କୁହ ଏ ସମୟେ ଅଛି କି କାର୍ଯ୍ୟ, ଅର୍ଘ୍ୟ ବନ୍ଦାପଣା ଧରି, ଅର୍ଘ୍ୟ ବନ୍ଦାପଣା ଧରି ଘରୁ ବାହାରିଲେ ଲାଗଇ ଲାଜ। ଭାଉଜ କୁହ ଏ ସମୟେ ଅଛି କି କାର୍ଯ୍ୟ। ବହୁତ ଧନ୍ୟବାଦ। ଆଚ୍ଛା, ଏ ନାଟ କିଏ ଲେଖିଥିଲେ? ମାଫ କରବେ, ମୁଇଁ ସେ ଆଚ୍ଛା, ଭୁଲିଗଲେ ବୋଲେ କେଁ? ଯାହା ହଉ। ଆଚ୍ଛା, ଲେସୁନପାଲିରେ ତାପରେ ପ୍ରଥମ ଏଟା ହିରୋଇନ୍ ଭୂମିକା କଲେ। ତାପରେ କେନ୍ ସୁଯୋଗ ପାଇଲା କାଣା? ଲେସୁନପାଲି ପରେ ପରେ କେନେ ଯେତେବେଲେ ଲକଡାଉନ୍ ହେଲା, ଲକଡାଉନ୍ ପରେ ଯେତେବେଲେ ଟିକେ ଖୁଲଲା କେନ୍ତା, ତ ମୁଇଁ ବଲାଙ୍ଗୀର ଏରିଆ ସେନେ ସେକେଣ୍ଡ ହିରୋଇନ୍ ରୋଲ୍ କରବାକେ ଚାନ୍ସ ମିଲିଥିଲା ଢୋଲ ମାଣ୍ଡଲରେ। ଆଚ୍ଛା, ଆଚ୍ଛା। ହଏ। ବଲାଙ୍ଗୀରରେ ନାଇଁ କେଁ? ବଲାଙ୍ଗୀର ଏରିଆରେ? ହଏ। ସେଟା କେତେ ଦିନ ଖଣ୍ଡେ ଗଲା? ନାଇଁ, ଖାଲି ସେଟା ଓପନିଂ କରିଦେଲି, ତାପରେ ଖାଲି ଓପନିଂ କରିଦେଲେ। ତାପରେ ସେଟା ଛାଡ଼ିଦେଲି, ଆରୁ ସେନେକେ କେନ୍ତା ମୋର୍ ଯେନ୍ ଏ ନାଟର ମୋର୍ ମାମୁଁ, ଟିକୁ ମାମୁଁ, ମକେ ଯେନ୍କେ କଣ୍ଟପଦା ନାଟକେ ଆଣିଥିଲେ, ହଁ। ସେମାନେ ନାଟ ଦେଖି ଯାଇଥିଲେ, ଆରୁ ସେନୁ ମକେ କଥାବାର୍ତ୍ତା ହେଇକରି କେନ୍ତା, ତାପରେ କଣ୍ଟପଦା ନାଟକେ ଆନଲେ ମକେ। ଯାଅ, ଧନ୍ୟବାଦ। କଣ୍ଟପଦା ନାଟରେ ଆପଣ ସେନେ ବି ହିରୋଇନ୍ ରୋଲ୍ କଲେ? ହଏ, ସେନେ ବି ମୁଇଁ ସେକେଣ୍ଡ ହିରୋଇନ୍ ମଞ୍ଜୁରୀ ରୋଲ୍ କଲି ସେନେ। କେତେ ବର୍ଷ ଖଣ୍ଡେ ସେନେ କଲେ? ସେନେ 4 ବର୍ଷ ଖଣ୍ଡେ କଲି। ସେନର ପଦେ କତେ ମନେ ଅଛେ କେଁ? ହଁ ସାର୍, ଅଛି। ଟିକେ କହନ୍। ଠିକ୍ ଅଛେ, ସେନର ଏଣ୍ଟ୍ରି ଗୀତ କହିଦଉଛେ। ହୋ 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 ଆହା, ଫୁଲ ବି ହସୁଛି, ଲୁଚି ଲୁଚି ମତେ ଦେଖୁଛି, ନୂଆ ନୂଆ ଲାଗେ ଏଇ ମନ, ଛୁଇଁଲା କି ମତେ ଯୌବନ। ଏଇ ଆକାଶେ ତାରା ମିଲି ଜହ୍ନ ପରି, ସଖୀ ମିଲି ମଞ୍ଜୁରୀ ସୁନ୍ଦରୀ, ସଖୀ ମିଲି ମଞ୍ଜୁରୀ ସୁନ୍ଦରୀ। ଓଏ ଓଏ ପିତା ମୋହରି, ସୁମନ୍ତ ନାମ ତାଙ୍କରି, ପଦ୍ମାବତୀ ମାତା ମୋହରି, ପଦ୍ମାବତୀ ମାତା ମୋହରି। ବହୁତ ଧନ୍ୟବାଦ। ଯାହା ହଉ, ମନେ ରଖିକରି ପଦେ ବି କହେଲେ। ଆଚ୍ଛା, କଏଁଟପଦର କଲା ପରେ ଆଉ କିନେ ସୁଯୋଗ ମିଲଲା ଆପଣକେ? କଏଁଟପଦର ଛାଡ଼ଲା ପରେ ଏବେ ବର୍ତ୍ତମାନ ମୁଇଁ କୋଦବେଡ଼ାରେ ସେକେଣ୍ଡ ହିରୋଇନ୍ ରୋଲ୍ କରୁଛେଁ। ତ ସେଇ ବେଳ ଠାରୁ ଅଛନ୍ ନା କୋଦବେଡ଼ା? ହଏ, କୋଦବେଡ଼ାରେ। ଆଚ୍ଛା, କୋଦବେଡ଼ା ତ ଏଇ ବର୍ଷ କେତେଟା ଖଣ୍ଡେ ପେଣ୍ଡାଲ ଆସିଥିବେ? ହେଲାନ ଆମରଟା 50ଟା ଟିକେ 72ଟା କରିଥିନୁ, ତାପରେ ଆଜି ଲକ୍ଷ୍ମୀ ପୂଜା ଫାଷ୍ଟ ଆଜି। ଆଜି ଫାଷ୍ଟ? ଆଚ୍ଛା, ଆଚ୍ଛା। ଫାଷ୍ଟ ଆମର ଏଇ କୁଲୁଡ଼ା ଗାଛରେ। ହଏ, ଫାଷ୍ଟ ଲକ୍ଷ୍ମୀ ପୂଜା ସିଜନର ଫାଷ୍ଟ ପ୍ରୋଗ୍ରାମ। ଦଶହରା ସିଜନରେ ଟିକେ ଥିବ ଅଧିକ। ହଁ, ଦଶହରା ସିଜନରେ ବହୁତ ଗୁଡ଼େ ପ୍ରୋଗ୍ରାମ କଲୁ। ଆଚ୍ଛା, ଆପଣ ଯେନ୍ ନାଟ କରି ବୁଲୁଛନ୍, ଗାଁ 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 ଯେନ୍ ବୁଲୁଛନ୍, ବୁଝଲେ କାଁ? ତ ଲଗାତାର ତ ନାଟ ମାନେ ଚାଲୁଛେ। ହଏ। ତ ଏଟା କେନ୍ତା ମେକଅପ୍ କରୁଛନ୍, ଅନିଦ୍ରା ଫନିଦ୍ରା ଏସବୁ ମିଶିକି? ନାଇଁ, ବେଲେ ଅନିଦ୍ରା ତ ହେନ୍ତା ନାଇଁ, ଶୁଇବାକେ ଆଭେଲେବଲ୍ ଟାଇମ୍ ମିଲସି। ଦେଖ, ଏବେ ଆମର୍ ସକାଲ ବେଲା ମେକଅପ୍ ଫେକଅପ୍ ପୋଛି ପୁଛା କରି, ଯେନ୍ଟା ବ୍ରସ୍ ଫ୍ରସ୍ କରି କରି, ଗାଧା ପାଧା କରି କରି କେନ୍ତା ଗାଡ଼ିରେ ଗଲେ ଗାଡ଼ିରେ ଶୁଇଦେମୁ। ତାପରେ ସେନେ ପହଞ୍ଚିଲା ପରେ ସେନେ ଖାନା ପିନା ଖାଇ କରି କେନ୍ତା ଆର୍ ଶୁଇମୁ। ସେଟା ପରେ ସନ୍ଧ୍ୟାନେ ଉଠି କରି 6 ବଜେ ଆଡ଼େ ତାପରେ ଯେନ୍ଟା କରବାର ଅଛି କାମ ସେଟା କରି ସାରିଲା ପରେ ତାପରେ ମକେ ତ ଆଭେଲେବଲ୍ ଟାଇମ୍ ମିଲସି ବଲନୁ। କାଣା କି ମୁଇଁ 1 ବଜେ ଏଣ୍ଟ୍ରି କରସି, ତ 11 ବଜେ ତକ୍ ମୁଇଁ ଶୁଇସି, ତାପରେ 11 ବଜାରୁ ମେକଅପ୍ ହେସି, 12 ବଜେ, 1 ବଜେ ବାହାରସି ମୁଇଁ। ସେକେଣ୍ଡ ହିରୋଇନ୍ ଲାଗି ନାଇଁ କେଁ? ଆଚ୍ଛା, ଏ ଯେନ୍ କୋଦବେଡ଼ା ନାଟରେ ଏନା କେନ୍ ରୋଲ୍ କରୁଛନ୍, ସେକେଣ୍ଡ ହିରୋଇନ୍? ସେକେଣ୍ଡ ହିରୋଇନ୍ ଶିଖା। ଶିଖା। ଆଚ୍ଛା, ଶିଖାର ଏଣ୍ଟ୍ରି ଗୀତ ଅଛି ଟିକେ କହ। ଠିକ୍ ଅଛି ସାର୍, କହିଦଉଛେ। ନୀଲ ନୀଲ ଆକାଶେ ଜହ୍ନ ବି ହସେ, ଋତୁରାଜ ବସନ୍ତେ କୋଇଲି ବି ଭାସେ। ସଖୀ ମେଳରେ ଶିଖା ଯେବେ ଧୀରେ ଆସେ, ନୀଲ ନୀଲ ଆକାଶେ ଜହ୍ନ ବି ହସେ। ଋତୁରାଜ ବସନ୍ତେ କୋଇଲି ବି ଭାସେ। ବହୁତ ଧନ୍ୟବାଦ। ଆଚ୍ଛା, ଯେନ୍ ନାଟକରେ ବୁଲୁଛନ୍, ଆପଣଙ୍କ ଘରର ପରିବାର କାଣା ମତାମତ ଦଉଛନ୍ ସେନୁ? ଘରେ ମକେ ବେଶୀ ସପୋର୍ଟ କରସନ୍ ନାଟ କରବା ବାବଦେ, ହେନ୍ତା କିଛି ନାଇଁ। ଘରେ କିଏ କିଏ ଅଛନ୍? ଘରେ ମୋର୍ ମା ବାପା ଅଛନ୍, ତାପରେ ମୋର୍ ବଡ଼ ଦାଦା ଦି ଜଣ, ଆର୍ ମୋର୍ ସିଷ୍ଟର ଜଣେ, ଆର୍ ମୁଇଁ। ବାହା ନାଇଁ ହେବାର୍ ତା? ନାଇଁ, ମୋର୍ ଦାଦା ମାନେ ମ୍ୟାରେଜ୍ ନି କରବାର୍ ତା। ଆଚ୍ଛା, ଆଚ୍ଛା। ବର୍ତ୍ତମାନ କେତେ ବୟସ ଖଣ୍ଡେ ହେଇଥିବା? ମକେ ଏବେ 20 ବର୍ଷ ଚାଲିଛେ। ତ ନାଟ କରି କରି ଆର୍ କାଣା କାମ ଧନ୍ଦା କରୁଛନ୍ ଏକ୍ସଟ୍ରା? ନାଟ କରି କରି ବେଲେ ହେନ୍ତା ତ କିଛି ନାଇଁ, ମୁଇଁ ଘରେ ଥିଲା ବେଲେ ଘରେ ଏକା ରହେସି। ଆର୍ ଏବେ +2 ଆଡମିସନ୍ କରିଛେଁ, ପଢ଼ାପଢ଼ି ଆର୍ ବି ଟିକେ ଧ୍ୟାନ ଦେବାର ଅଛି। ଆଚ୍ଛା, ଆଚ୍ଛା। କେନେ ପଢୁଛନ୍? ମୁଇଁ ବୋର୍ଡିଂରେ ଆଡମିସନ୍ କରିଛେଁ। ଆଚ୍ଛା, ଭଲ୍ କଥା। ନାଟ କରବା ସଙ୍ଗେ ସଙ୍ଗେ ପାଠ ପଢ଼ା ବି ଚାଲିଛେ। ହଏ। ନାଇଁ ସେ କାଁ? ଆଉ ଘରର ପରିବାର ସମସ୍ତେ ସହଯୋଗ କରୁଛନ୍। ଏଇଟା ହେଲା ବଡ଼ କଥା। ତ ନାଟ କରି କରି ଏବେ ତ ଗୋଟେ ନିଶାର ପେସା ହେଇଯାଇଛେ, ନାଇଁ କେଁ? ହଏ, ହଏ, ହଏ। ଦୁଇ ପଇସା ବି ମିଲୁଛେ। ହଏ। ତ ଘର ଲୋକ ମନା ନାଇଁ କରବାର୍? ନାଇଁ କରବାର୍। ଯେହେତୁ ଆପଣଙ୍କ ଖର୍ଚ୍ଚାରେ ବି ଆସୁଛେ। ହଏ। ଇନକମ୍ ଆସୁଛେ ନା କେନ୍ତା? ଇନକମ୍ ଆସୁଛେ, ସେଥିର୍ଲାଗି ଘର ଲୋକ ଖୁସି। ବହୁତ ଭଲ୍ କଥା। ଯେନ୍ କୋଦବେଡ଼ା ନାଟର, ହଏ, ହିରୋ ସଙ୍ଗେ ମିଲନ ହେଇଛେ କେଁ? ହଁ, ହିରୋ ସଙ୍ଗେ ମିଲନ ହଉଛେ। ସେ ସମୟ ଗୀତ ଗୋଟେ ଧର ହେଲେ ଭଲ୍ ଲାଗ୍ବା। ହଁ, ଠିକ୍ ଅଛି ସାର୍। ଯେତେବେଲେ ମୁଇଁ ହିରୋକେ ପ୍ରପୋଜ କରସି, ସେ ବେଲର ଗୀତ କହିଦଉଛେ। ମୋ ହୃଦୟ ମନ୍ଦିରରେ, ମୋ ପ୍ରେମର ସହରରେ, ମୋ ହୃଦୟ ମନ୍ଦିରରେ, ମୋ ପ୍ରେମର ସହରରେ, ସାଥୀ ଲେଖିଦେଲି ତୁମ ନାଁ, ବଞ୍ଚିବିନି ତୁମ ବିନା। ସାଥୀ ଲେଖିଦେଲି ତୁମ ନାଁ, ବଞ୍ଚିବିନି ତୁମ ବିନା। ଆସ ହୋ ଆସ ରସିକ, ମୋ ହାତରେ ଦିଅ ହାତ, କରିନିଅ ପ୍ରିୟତମା, ସାତ ଜନମ ସଙ୍ଗାତ। ଏଇ ଭରା ଯୌବନ ତୁମ ପାଇଁ କଲି ଦାନ, ଏଇ ଭରା ଯୌବନ ତୁମ ପାଇଁ କଲି ଦାନ, ଏହା ରୋହିତ ରଚନା, ବଞ୍ଚିବିନି ତୁମ ବିନା। ଏହା ରୋହିତ ରଚନା, ବଞ୍ଚିବିନି ତୁମ ବିନା। ପ୍ରେମରେ ଲେଖାଏ ରୋହିତ ହିନ, ପ୍ରେମରେ ଲେଖାଏ ରୋହିତ ହିନ। ଜନ୍ମ ଜନ୍ମର ଆମ ପ୍ରେମ ବନ୍ଧନ। ବହୁତ ଧନ୍ୟବାଦ। ରୋହିତ ନାୟକ ଆଜ୍ଞାଙ୍କର ଲେଖା ତ ଟିକେ ଅଲଗା ଏ ନା। ତାଙ୍କର ଲେଖା ପୁରା ଉଚ୍ଚ କୋଟିରେ, ଆଉ ତାଙ୍କର ଯେନ୍ ପୁରାଣ ଗୁଡ଼ା ଚାଲିଛେ, ବହୁତ ଭଲ ଭାବରେ ଚାଲିଛେ। ଆଚ୍ଛା, ଆପଣ ଇ ନାଟ୍‌ରେ କେନ୍ତା କଣ୍ଟାକ୍ଟ କଲେ, ସେ କଥା ଟିକେ କହୁନ୍ ହେଲେ। ଇନେ ବେଲେ କାଣା କି ଆମେ ପ୍ରାୟ କରି ବେଲେ ଆମର କଇଁଟପଦା ଟିମ୍‌ର ଏକା ସବୁ ମେମ୍ବର୍ସ ମାନେ ଅଛୁ। ତ ନାଟ୍ ଛାଡ଼ଲା ପରେ କେନ୍ତା, ସବେ ଯିମୁ ତ ଯେନ୍ ଆଡ଼େ ବି ଗୁଟେକେ ଯିମୁ, ସବେ ଯିମୁ ନା କହେଲେ। ତ ମୁଇଁ ବି ମୋର୍ ମାମୁଁ ମାନକେ ତ ଛାଡ଼ି ନି ପାରେ, ବେଲେ ସେମାନେ ମକେ ନେଇକରି ଆନିଛନ୍। କଇଁଟପଦରକେ ଆନିଥିଲେ, ଆର୍ ମୁଇଁ ତାକର୍ ବଲେ ଏକା ମୁଇଁ ନାଟ୍ୟ ଜଗତ ନେ ମୋର୍ ନାଁ ହେଲା, ଆର୍ ସବେ ମକେ ଜାନଲେ ଚିହ୍ନଲେ। ତ ମୁଇଁ ସେମାନକେ ନି ଛାଡ଼େ, ସେମାନେ ଯେ, ଆର୍ ଇ ନାଟ୍ ଛାଡ଼ଲା ପରେ ବି ଆର୍ ଯେନ୍ ନାକେ ଯିବେ, ମୁଇଁ ତାକର୍ ସାଙ୍ଗେ ଏକା ଯିବି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଚ୍ଛା, ଏ ଯେନ୍ କୋଦୋବେଡ଼ା ନାଟଟା କରୁଛନ୍, ଇନର୍ ପରିଚାଳନା କିଏ କରୁଛନ୍? ତାଙ୍କର ନାଁ ଟିକେ କହ। ତାଙ୍କର୍ ନାଁ ହଉଛେ ବୈକୁଣ୍ଠ ନାୟକ। ଆଚ୍ଛା, ଆଚ୍ଛା। ଆରୁ ଆମର୍ ଇ ନାଟକେ ଯେନ୍ ଲେଖିଛନ୍, ତାଙ୍କର୍ ମୋର୍ ନମସ୍କାର, ସେମାନେ ହଉଛନ୍ ଆମର୍ ବାପା ରୋହିତ କୁମାର ନାଗେଶ। ବହୁତ ଧନ୍ୟବାଦ ରୋହିତ ଆଜ୍ଞାକେ ନମସ୍କାର। ଆଜ୍ଞାଙ୍କର ଲେଖା ବି ତ ପୁରା ଉଚ୍ଚ କୋଟିରେ। ତ ଆଚ୍ଛା, ଆର୍ ଗୋଟେ କଥା, ଯେନ୍ ମ୍ୟାନେଜର ନି ଅଛନ୍ କେଁ? ହଏ। ତ ମାନେ ନାଟର ମେନ୍ ଲୋକ୍ ହଉଛେ ମ୍ୟାନେଜର। ହଏ। ସେ ସମସ୍ତଙ୍କେ ସଙ୍ଗେ ନେଇକରି ସେମାନକେ ନଚେଇ କରି ଆଣବାଟା, ହଏ। ନାଇଁ ସେ କେଁ? ହଏ। ଗୁରୁ ଦାୟିତ୍ୱ ତାଙ୍କର ଏ। ତ ଯେନ୍ କଳାକାର ଗୁଡ଼ାକ ଅଛନ୍, ତାଙ୍କର ସହିତ ତାଙ୍କର ସମ୍ପର୍କ କାଣା, ସେ ବାବଦରେ ଟିକେ କହୁନ୍। ମ୍ୟାନେଜର ଆମର୍ ବହୁତ ଭଲ୍, ମୋର୍ ଲାଗି ବି ଭଲ୍। କାଣା କି ବେଲେ ଗୁଟେ ରୋଲର ଯଦି ଜରେ ମୁଡ଼ି ହେଇଥିବା, ତ ସେତ୍କି ବେଲେ ସାଥ୍ ଦେସନ୍। ତାପରେ ଘରେ ବି ଯଦି କିଛି ପ୍ରୋବ୍ଲେମ୍ ହେଇଥିବା ବେଲେ ପଇସା ପତର ବାବଦେ ବି ସେମାନେ ବେଶୀ ହେଲ୍ପ କରସନ୍। ମୋର୍ ଲାଗି ତ ଭଲ୍ ଏ ବଲନ। ହଏ। ନାଇଁ, ପ୍ରକୃତ କଥା ବେଲେ ଏଇଟା ତ ଗୋଟେ ପରିବାର ନାଇଁ ସେ କେଁ? ଆମର ନାଟଟା ହଉଛେ ଗୋଟେ ପରିବାର। ପରିବାର ଯେନ୍ତା ବାପା ମା ଭାଇ ଭଉଣୀ ସମସ୍ତେ ମିଶିକରି ଗୋଟେ ଘର ଚଲାସୁଁ, ସେନ୍ତା ଏ ସବୁ ମିଶିକରି ଏକା ନିକେ ଆମର ନାଟଟା ଚାଲୁଛେ ଗୋଟେ ପରିବାର। ତ ମ୍ୟାନେଜର ହେଲା ପରିବାରର ମୁଖ୍ୟ। ସେ ଯଦି ସମସ୍ତଙ୍କର ପ୍ରତି ଦୃଷ୍ଟି ନି ଦେଲେ ତ ନିକେ ନି ହେଇପାରେ। ବହୁତ ଭଲ କଥାଟେ କହିଲ। ଆଚ୍ଛା, ଇ ନାଟକର ଯେନ୍ ଗୁରୁ ନି ଅଛନ୍ ରୋହିତ ନାୟକ ଆଜ୍ଞା, ଯେ ନାଟକେ ଆସା ଆସି କରସନ୍ କାଣା, ସେ କଥା ଟିକେ କହୁନ୍। ହଁ, ତାଙ୍କର୍ ତ ବେଶୀ କରି ବେଲେ ତାଙ୍କର୍ ଅଫିସ୍ କାମ ବହୁତ ରହେସି। ତ କେବେ କେନ୍ତା ଯଦି ଫ୍ରି ଥିଲେ କେନ୍ତା ଆସନ୍, ପାଖେ ଆଇଲେ କେନ୍ତା ଆସନ୍ ଦେଖି। ବହୁତ ଭଲ କଥା। ତ କଥା ଟିକେ ଅଧିକ ହେଇଗଲା, ଇ ଭିତରେ ଯଦି ଆର୍ ଗୁଟେ ଗୀତ ହେତା ହେଲେ ବହୁତ ବଢ଼ିଆ ଲାଗତା। ଠିକ୍ ଅଛେ, ଅନ୍ୟ ନାଟକଟା କହିଦେଉଛେ ମୁଇଁ। ହଏ। ମତେ କାମଦେବ ଦେଇ ଯାତନା, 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 ଯୌବନ ଧ୍ୱଜ ଧରି ପାରେନା, ପାରେନା, ପାରେନା। ମୋ ନାରୀ ଜନ୍ମ ଅକାରଣ, ବୃଥା ହେଲା ଯୌବନ। ମୋ ନାରୀ ଜନ୍ମ ଅକାରଣ, ବୃଥା ହେଲା ଯୌବନ। ବହୁତ ଧନ୍ୟବାଦ। ତ ଆଉ ଗୋଟେ କଥା କହିବି ମୁଇଁ, ଆପଣ ଖାଲି ରୋହିତ ନାଗେଶ ଆଜ୍ଞାଙ୍କ ନାଟରେ ଅଭିନୟ କରୁଛନ୍ କି ଆର୍ ଅନ୍ୟାନ୍ୟ ଗୁରୁଙ୍କର ନାଟରେ ଅଭିନୟ କରିଛନ୍? ମୁଇଁ ଆଜ୍ ତ ଫାର୍ଷ୍ଟ କରିଲି ଆମର୍ ହୁକମତ ନାଗେଶ, ସେମାନକେ ମୋର୍ ନମସ୍କାର। ତାକର୍ ପୁରାନେ ମୁଇଁ ପହିଲା କରି ରୋଲ୍ କଲି, ଯେନ୍ଟାକି ଖରାପ ଝିଅର ଗପ। ତାପରେ ରୋହିତ ଗୁରୁ ପୁରାନେ ଆସିଛି। ଏ ହୁକମତ ନାଗେଶଙ୍କର ଖରାପ ଝିଅ ଗପ କେନ୍ ଏଇଟା? ଏଟା ଆମର୍ ଛତିଶଗଡ଼ କଇଁଟପଦର ଗାଁରେ ଏକା। ଛତିଶଗଡ଼ କଇଁଟପଦର ନାଇଁ କେଁ? ଆଚ୍ଛା, ଆଚ୍ଛା। ସେନ ହିରୋଇନ୍ କରିଥିଲେ ହୁକମତ ନାଗେଶର। ଆଉ ତାପରେ କଲେ ରୋହିତ ନାଗେଶ ଆଜ୍ଞାଙ୍କର। ଦୁଇଟା ଗୁରୁ ଛାଡ଼ି କରି କେନ୍ କେନ୍ ଗୁରୁଙ୍କର ନାଟରେ ଅଭିନୟ କରିଥିଲେ? ଆଉ ଯେନ୍ ଲେସନ୍ ପାଲିନେ କରିଥିଲି ତ ମୁଇଁ ତାଙ୍କର୍ ନାଁ ଟିକେ ନି ଜାନେ, ହଏ। ଆଉ କେନ୍ କେନ୍ ମଝିରେ ମଝିରେ ଅଫର୍, ଯଦି କୌଣସି ନାଟରେ ହିରୋଇନ୍ ଲାଗି କି କାଣା ଲାଗି ଯଦି ଅଭାବ ପଡ଼ଲା ବେଲେ ଫୋନ୍ରେ, ଆଜିକାଲି ତ ହ୍ୱାଟ୍ସଅପ୍ ଯୁଗ, କେନ୍ତା ଯୋଗାଯୋଗ କରି କରି ଡାକା ନି କରସନ୍, ତ ହେନ୍ତା କେବେ କିନେ ଚାନ୍ସ ମିଲିଛେ କି ଆପଣକେ? ହେନ୍ତା ବେଲେ ମକେ କଲ୍ ମାନେ ଆସୁଛେ, ବହୁତ ଗୁଡ଼େ କଲ୍ ଆସୁଛେ। ବାକି ଆମର୍ ତ କଣ୍ଟିନ୍ୟୁ ପ୍ରୋଗ୍ରାମ୍, ତ ହେନ୍ତା ଟାଇମ୍ ଦେଇ ନି ପାରବାର୍, ଆର୍ ମୁଇଁ ନି ଯାଇ, ଭାଡ଼ା ବି ନାଇଁ ଯିବାର୍ କେନ୍ ଆଡ଼େ। ଆଚ୍ଛା। ଖାଲି କଣ୍ଟପଦରେ ଏକା ଥିଲା ବେଲେ ସେନେ ଏକା ରୋଲ୍ କରିଛେ, ଆଉ ଅନ୍ୟ ସାଇଡ୍ ନାଇଁ ଯିବାର୍। ବହୁତ ଭଲ୍ କଥା ଏ ଯେ। ଯାହା ହଉ, କଳାକାର ଜୀବନ ତ କଳାକାର ଛାଡ଼ି, ବୋଲେ କଳାକାର ଛାଡ଼ିକରି ବଞ୍ଚି ନି ହୁଏ ନାଇଁ କେଁ? ହଏ। ତ ସେନ୍ତା ଆର୍ ଗୋଟେ କଥା, ଇ ଯେନ୍ ଆମେ ନାଟ୍ କରୁଛୁଁ, ବୁଝିଲେ କେଁ? ତ ଇ ନାଟ୍ ଜଗତରେ ଯେନ୍ ମାନେ ଆସି ସାରଲେ ନା, ନାଟ୍ ବୋଲେ କଳାକାରୀ କରି ନାଟ୍ ଜଗତରେ ଆସି ସାରଲେ ନା, ହଏ। ତ ସେମାନଙ୍କର ପ୍ରତି ଆର୍ ଯେନ୍ ମାନେ ଆସବେ, ସେମାନଙ୍କର ଲାଗି କାଣା ଗୋଟେ ବାର୍ତ୍ତା ଦିଅ ନହେଲେ। ନିଜର ମନରୁ ତୁମର ଯାର ଭାବନା ଅଛେ, ସେ କଥା ଗୋଟେ କହ। ଯେନ୍ ମାନେ ନାଟ୍ ଦୁନିଆକେ ଆସିକରି ଯାଇ ସାରଲେ ନା, ସେମାନକେ ତାଙ୍କର୍ କଲାକେ ଆମେ ନେଇକରି ଏବେ ମାନେ କାଣା କି, ତାଙ୍କର୍ କଲାକେ ଆମେ ଶିଖିକରି କେନ୍ତା, ଆମେ ଏବେ ବର୍ତ୍ତମାନ ଆମେ କଲା ଦେଖୁଛୁଁ। ଆର୍ ତାପରେ ଆମେ ବି ତ ବହୁତ ଦିନ ନି ରହିପାରୁ, ତ ଦିନେ ନା ଦିନେ ଆମର୍ ବି କିଛି ନା କିଛି ପ୍ରୋବ୍ଲେମ୍ ହେବା କି ଆର୍ କାଣା ବି ହେବା କି ଆର୍ ଆମେ କାଣା ଯେ ରୋଲ୍ ନାଇଁ ବି କରିପାରୁ। ତ ଆର୍ ଆଗକେ ଯେନ୍ ମାନେ ଆସବେ, ଯେନ୍ କଲାକାର ମାନେ ଆସବେ, ସେମାନେ କଲାକେ ବଞ୍ଚେଇ ରଖନ୍, ଭଲ୍ କରି କଲା ରୋଲ୍ ଇଏ କରନ୍, ମୋର୍ ସେତ୍କି ଅନୁରୋଧ ସେମାନକେ। ବହୁତ ଧନ୍ୟବାଦ। ତ ଯେନ୍ ଆମେ ନାଟ କରି ବୁଲୁଛୁଁ, ବୁଝଲେ କାଁ? ତ ଗୁଟେ ଗୁଟେ ଜାଗାରେ ଦେଖବାକେ ମିଲସି କି ବିଶୃଙ୍ଖଳା ହେସି, ବୁଝଲେ କାଁ? କେନ୍ କେନ୍ ଜାଗାରେ ଅଘଟଣ ବି ଘଟସି। ତ ଏନ୍ତା କେନ୍ କେନ୍ ଜାଗାରେ ଆପଣ ଦେଖା ଦେଖି କରିଛନ୍ ନାଟ କଲା ଭିତରେ? ହେନ୍ତା ବେଲେ ମୋର୍ ସାଙ୍ଗେ ବେଲେ ବହୁତ୍ ଜାଗାରେ ହେନ୍ତା ହେଇଛେ। ଷ୍ଟେଜ୍‌ରେ ବି ମିସବିହେଭ୍ ହେଇଛେ, ବାହାରେ ବି ହେନ୍ତା ହେଇଛେ। ଇଟା ତ ଭଲ୍ କଥା ନାଇଁ ସେ, ନାଇଁ କାଁ? ହଏ। ଇଟା କାଏଁ ଲାଗି ଏନ୍ତା ହେସି? କିଜାନି କହି ନାଇଁ ପାରୁଁ, ବାକି ମଦୁଆ ସୁଦ ମାନେ ଯେନ୍ ଷ୍ଟେଜ୍‌କେ ଆସିକରି ପିଇଂ ଯେନ୍ ପଇସା ଇଏ କରସନ୍, ସେ ଜିନିଷ୍ ମାନେ ତ, ଷ୍ଟେଜ୍‌ରେ ଯେନ୍ ରୁଲର୍ ଥିବେ ତ, ଷ୍ଟେଜ୍‌କେ ଯେନ୍ ପିଇଂ ମାରି ନି ଯାଏସନ୍ କେଁ, ସେଟା ନି ଗଲେ ଭଲ୍ ହେତା। ହଁ, ଡିଷ୍ଟର୍ବ ହେସି ନା। ଆର୍ ସେଥିର୍ ଲାଗି ଏକା ଏନ୍ତା ଇଏ ହେସି, ବିଶୃଙ୍ଖଳା ହେସି। ଇଟା ଗୁଟେ ଭଲ୍ ସୁନ୍ଦର୍ କଥା କହେଲ ଯେ, ଯେନ୍ ମାନେ ପ୍ରାଇଜ୍ ଦଉଛନ୍, ସେମାନେ ହଁ, ଷ୍ଟେଜ୍‌ରେ ଦିଅନ୍। ଷ୍ଟେଜ୍‌ରେ ଦିଅନ୍, ନାଇଁ ତ ଯେନ୍ ମ୍ୟୁଜିକ୍ ପାର୍ଟି ଅଛନ୍, ସାଉଣ୍ଡ ସେଟ୍, ସେ ପାଖେ ନେଇକି ଯେନ୍ ରହିଥିସନ୍, ସେମାନଙ୍କୁ ଦେଲା ବେଲେ ସେମାନେ ଆରାମସେ ସିନ୍ ସରଲା ପରେ ଦେଲେ ଭଲ୍ ହେ। ଆଉ ନାଟ ଚାଲୁଥିଲା ବେଲେ ଯାଇକରି ପିନ୍ କରୁଛନ୍, ସେଟା ଏକଦମ୍ ପୁରା ଡିଷ୍ଟର୍ବ ହେ। ଆର୍ ମୋର୍ ସାଙ୍ଗେ ହେନ୍ତା ବେଶୀ ହେଇଛେ, ବେଶୀ ଜାଗାରେ ହେଇଛେ। ଆମର ଏବେ ଲାଷ୍ଟ ପ୍ରୋଗ୍ରାମ୍ କରିଥିନୁ ରାଜପୁର, ସେନେ ବି ମୋର୍ ସାଙ୍ଗେ ହେନ୍ତା ହେଇଥିଲା। ଆଚ୍ଛା। ମିସବିହେଭ୍ ହେଇଥିଲା। ତାପରେ ବଲାଙ୍ଗୀର ଏରିଆ ଗୋଟେ ଗାଁ କରିଥିନୁ, ବରକାନୀ ଗାଁରେ, ସେନେ ବି ମୋର୍ ସାଙ୍ଗେ ହେନ୍ତା ହେଇଥିଲା। ତାପରେ ତମର ଏ ବେହେରା ପାଖ ଲଟାପରା, ସେନେ ବି ହେନ୍ତା ହେଇଥିଲା। ବହୁତ ଜାଗାରେ ହେନ୍ତା ହେଇଛେ ମୋର୍ ସାଙ୍ଗେ। ଇଟା ଭଲ୍ ନାଇଁ ସେ। ଯେନ୍ ଭାଇମାନେ ବି ଆମର ଇ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଦେଖୁଛନ୍, ଟିକେ ଜାନନ୍ ଭଲ୍ ଭାବରେ, ଆପଣମାନେ ବି ଲୋକକେ କହେବେ କି ନାଟ କଲା ଭିତରେ ଏନ୍ତା ସବୁ ମିସବିହେଭ୍ ନାଇଁ ହେବା କଥା, ଯେହେତୁ ସେ ଗୁଟେ ଆମର କଲାକାର ଭାଇ ଏ, ନିଜର କଲାକେ ବିଖ୍ୟାତ କରବା ଲାଗି, ନିଜର କଲାକେ ବଞ୍ଚାବା ଲାଗି ସେ ଗାଁ ଗାଁ ବୁଲିକରି ନାଟ କରୁଛନ୍, ତାଙ୍କର କଲା ପ୍ରଦର୍ଶନ କରୁଛନ୍। ତ ତାଙ୍କେ ଯଦି ଏନ୍ତା ମିସବିହେଭ୍ କଲା ବେଲେ ତାଙ୍କର ଜୀବନରେ କାଣା ଭଲ୍ ଲାଗ୍ବା କି? ନାଇଁ ଲାଗେ। ସେଥିର୍ ଲାଗି ନାଇଁ କେନୁ ଆମେ ନିଜେ ସତର୍କ ହେବା କଥା ଯେ ଆମର ଗୁଟେ କଲାକାର ଆଜ୍ଞା ଆସିଛନ୍, ସେ ତାଙ୍କର ଅଭିନୟ କରୁଛନ୍, ତାଙ୍କେ ଆମେ କେନ୍ତା ରେସପେକ୍ଟ ଦଉଛନ୍, ଉତ୍ସାହ କରୁଁ, ତେବେ ଯାଇକରି ସେ ଆର୍ ଅଧିକ ଟିକେ ଭଲ୍ କରିପାରବେ। ଭଲ୍ କରବେ ରୋଲ୍। ସେଟା ଭାବବା କଥା, କିନ୍ତୁ ଏସବୁ ନି କରବା କଥା। ଆପଣ ଆପଣଙ୍କର ବହୁମୂଲ୍ୟ ସମୟ ନଷ୍ଟ କଲେ, ଆଉ ଆମର ଯେନ୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ସାକ୍ଷାତକାର କଲେ, ଏଥିର୍ ଲାଗି ଆମେ ବହୁତ ବହୁତ ଧନ୍ୟବାଦ ଦଉଛୁ ଆପଣକେ। ଦର୍ଶକ ମାନକେ ମୁଇଁ ଏତ୍କି କହେବି, ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବହୁତ ଆକାରେ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍, ବେଲ୍ ଆଇକନ୍‌କେ ଦବେଇ ଦଉନ୍, ଆରୁ ବେଶୀ ମାତ୍ରାରେ ସବସ୍କ୍ରାଇବ୍ କରନ୍। ମୁଇଁ ଦର୍ଶକ ବନ୍ଧୁ ମାନକେ ଏତ୍କି ଅନୁରୋଧ କରୁଛେଁ। ବହୁତ ଧନ୍ୟବାଦ ଆଜ୍ଞା।